ଆପଣ ଯଦି ଆମର୍ ଭିଡ଼ିଓକେ ନୂଆ କରି ଦେଖୁଛନ୍, ହେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ପାଖେ ଯେନ୍ ବେଲ୍ ଆଇକନ୍ଟା ଅଛେ, ସେଟାକେ ଟିଣିଂ କରି ଦବେଇ ଦେବେ, ତାକି ଆପଣମାନକର୍ ପାଖକେ ଆମର୍ ନୂଆ ନୂଆ ଅପଡେଟ୍ ଭିଡ଼ିଓ ଗୁରା ସବକର୍ ନୁ ପହେଲା ମିଲବା। ଆଏଜ୍ ଆମେ ବନାମା ମଟନ୍ କଷା ଆରୁ ଚିକେନ୍ କଷା, ଦୁଇଟା ରେସିପି ବନାମା। ସେଥିର୍ ଲାଗି ଭେନେ ଘରେ ମଟନ୍ ଆଉ ଚିକେନ୍ ଆନି ଯାଇଛନ୍, ଆଉ ମୁଇଁ ବାଏର୍ଟା ଟିକେ ସଫା ସୁତରା କରିଦେଇଛେଁ, ଆଉ ଚୁହ୍ଲା ଚୁହ୍ଲି ବନେଇ ଦେଇଛେଁ। ସେମାନେ ଯଦି ଆସିଯିବେ, ହେଲେ ଆମେ ଆମର୍ ରେସିପିଟାକେ ଷ୍ଟାର୍ଟ କର୍ମା। ଆଜି ଯେନ୍ ଇ ମଟନ୍ ରେସିପିଟା ଯେନ୍ ବନାମା, ହେଟା ଭେନେ ଘରେ ବନାବେ, ଆଉ ଯେନ୍ ଚିକେନ୍ କଷାଟା ଯେନ୍ ବନାମା, ସେଟା ନାନୀ ଘରେ ବନାବେ। ତ ଗାଇଜ୍, ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖବେ, ଆଉ ଭଲ୍ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ ବି କରିଦେବେ। ଭେନେ ଗଲେ ମଟନ୍ ନେଇକିରି ଆସିଗଲେନ, ଆଉ ଏଖେନ୍ ଆମର୍ ରେସିପିଟାକେ ବନାମା ଚାଲ। ହଁ, ହଁ, ହଁ। ହଉ, ତାହେଲେ ଠିକ୍ ଅଛେ, ଆଦେ ପଛେ ଫୋନ୍ କରବି ନା, ମୁଇଁ ଟିକେ ଏଟା ରନ୍ଧା ବଢ଼ା କରସି ଟିକେ। ହଁ, ହଁ, ହଁ। ହଉ, ହଉ। ହଁ। ବକ୍ସଟା ଆନବ ହୋ, ବଜାବ। ପଡ଼ବା ଦେଖ, ଭଲସେ କେନ୍ତି ଧ୍ୟାନ ଦଉଛ। ପଟି ବି ଆନବ ହୋ। ମାଚିସ୍। ମାଚିସ୍ ଆନବ। ମାଚିସ୍। ହଁ। କିରୋସିନ୍ ଟିକେ ଆଣିକି ତ ଘିର୍ କିନା ଜୁଲୁଛି ତାକୁ। ଇଟା ସବୁ ଇଆଡ଼େ। ଇ ମଟନ୍ଟା ବନାବାର ପ୍ଲାନିଂ ତ ଇ ହାଏଁଟ୍ ଥିଲା, ଲେକିନ୍ ହାଏଁଟ୍କେ ଚେକ୍ କଲୁ ଯେ ହାଏଁଟ୍ଟା ଫାଟି ଯାଇଛେ, ସେଥିର୍ ସେଟା କ୍ୟାନସେଲ୍ କରିଦେଲୁ। ଆଉ କରେଇଥି ଆମେ ମଟନ୍ଟାକେ ବନାମା। ମୁଇଁ ନି ଥାଇ ବେଲେ ତୁମେ ବାଉଁଶ ବୁଦା ନିକାସି କରି କରୁଛ କହେ ମାଗରୁ। ଆଉ? ଦରକାର ନାଇଁ, କେତେ କଥା କଣ। କେଜେ ମଟନ୍ ନା, ନାଇଁ। 150 ଟଙ୍କା ଲାଗଲା। ତୁମକେ ତ ଆସ ବୋ କହିଲି ଯେ କେହି ନି ଆଇଲ। ଦୁଇ ଭିତରୁ ଜଣେ। ଦେଖ ବୋ କେନ୍ତା ରନ୍ଧା ହଉଛେ, ଦେଖ, ଦେଖ, କେନ୍ତା ରନ୍ଧା ହଉଛେ, ଦେଖ, ପୁରା ମସ୍ତ ପୁରା ଦେଖ। ଏ ମା, ଦେଖ, କେନେ ରାନ୍ଧୁଛୁ ଦେଖ। ପୁରା ପୁଡଲା। ବେଶ ଅଛି। ହେଲା, ହେଲା, ହେଲା। ଆଦେ ମା, ଇନେ ବାଉଁଶ ରେ କହୁଛୁ ନା? ନାଇଁ, ନାଇଁ, ଆମର୍ ବାଉଁଶ। ହଁ। यहाँ पे एक नंबर से खा। ସଭେ ଅଛୁ ଇନେ, ବୋହୁ କରି ବି ଅଛନ୍। ହଁ, ଇଆଡ଼େ। ହଁ। ଇଆଡ଼େ ପଲେଇ ଆ। ପୋହଲା ତ କାନ୍ଦି ପକାଲେ ନ। ହଁ। ମୁଁ ତ କାନ୍ଦି ପକାଲି। ହଁ। ଡାବାଟା କଢ଼େଇ ଗୁଟେ ଆନବ, ପାତିଆ ବି ଆନବ। ଆଉ ସେ ଡାବାଟା ଆନବ ଗୁଟେ। ଢାକନ୍ ଆନବ, ହଁ। ଢାପନଟା। ଇରେ। କାଣା? ଆରେ ଇଟା ନି ତ କାଇଁ, ଇଟା ତ ମେନ୍ ଜିନିଷ ଇଟା, ନି ତ ବୋଲେ କାଁ ମଜା ଲାଗ୍ବା ଇଟା। ସବୁ ତ ପୁରା ଇଆଡ଼େ ଯା। ତୁଇ ସବକର୍ କୁଲେ ଆସିକିରି ବସି ନେଇଛେଁ। ଯେନ୍ କଥା ପୁରା ଦେଶୀ, ପୁରା ପିଓର ଦେଶୀ ପୁରା ଇଟା। ହାତ ବଟା ବାଲା ହେ, ଲେକିନ୍ ଗ୍ରାଇଣ୍ଡର ସେ ପିସା ହେଇଛେ। ଚଲବା ରେ, ଆଖିର୍ ପାନି ବାହାରୁଛେ, ଆଖିଟା ସଫା ହେବା। ଠିକ୍ ଅଛି, ମଜା ଲାଗିଛି। ପସଲା? ପସଲା କେନ୍ ମୋବାଇଲ୍ ଧରିଛି? ଜିଓ ମୋବାଇଲ୍ ଦିଆଲା, ଜିଓ ହ୍ୱାଟ୍ସଆପ୍ ନମ୍ବର ଦିଆଲା। କାଲ୍ ଦଶହରା ଛୁଟି। ମସଲା ଟା କଣ ପରା ହେତି? ପିଆଜ ଭାଜିଛ? ପିଆଜ ହଁ, ଯେ କହେବେ ଯେ ଦଶହରା ପରେ ଛୁଟି ହେ ପରେ। ପିଆଜ ଦିଆ ହେଇଛେ। ଲଗାତାର ଭିଡିଓ। ବାଉଁଶ ଗଞ୍ଜି ଦେରା, ଦେରା। ହମର ଚେହେରା ଦେଖୁନ୍, ତାଙ୍କର ଖାଲି ଚେହେରା ନି ଦେଖବା। ଧର, ଧର, ଖାଅ, ତ ନି ବଡ଼, ତ। ଆରେ ବୋଇନା ରନ୍ଧା ବଢ଼ା ଚାଲିଛେ ଭାଇ। ଆଇବ। ରାନ୍ଧିଲା ଟିକେ ଲେଟ୍ ଲାଗ୍ବା ରେ ଭାଇ। ସବୁ ମୋବାଇଲ ନା। ଖାବୁ କି? ଓହୋ, ମଟନ, ମଟନ। ଦିଅ, ଦିଅ। ଇଟା ମଟନ ମସଲା, ଆର୍ ଇଟା ଚିକେନ ମସଲା। ତାଙ୍କର ଦେଖା, ମଟନ ଦେଖା। ହେଟା କାଁ ଏନ୍ତା କରୁଛ? ବେଶୀ ଭୁଜିଆ। ଧୁଇ ଦବୁ ଚିକେନ ଯା ଟିକେ। ହଁ ରେ। ହଁ ରେ, ହେନ୍ତାଟା। ହଁ। ଇଟା କିରେ, ଇଟା ଗୁଟେ ଗିରାମା। ଆଧରେ ବଜେ 700 ଟଙ୍କା ଦେବୁ, ଏଟା ଭିଡିଓ ବନାବୁ। କମାବି କେନି ଆଟା? କପଡ଼ାଟା ବଡ଼ ବଡ଼। ମସଲା କଷା ବୋଧେ ଭଲ ଲାଗେ। ନାଇଁ, 300 ବୋଇଲେ। ମୁଇଁ କହିଲି, ଦିନେ ବି ହେଇଥିଲା 200 କହୁଥିଲା, ଏଖେନ୍ 300 କହୁଛ କହିକିରି କହିଲି। ଦଶହରା ଆଜି ହେଟା। ଫେର୍ କମବା ହେଟା। କମବା ହେଟା, ଦଶହରା ଲାଗି ଏଠି। ପାଏନ୍ ନି ବାହାରେ ବେନେ କି ବାହାରବା? ପାଏନ୍। ଇ ଜଣକର୍ ଚିକେନ୍ ନା? 50 ହେଲେ କେତେ କୁଚୁରୁ କୁଚୁରୁ କରୁଥିଲେ ହେଟା। କାରଣ କାଟଲା ଆଡ଼େ ଥିଲା ବୋଲିକି ଦେଲା। ଦିନେ ତା ବିକିଲା, କାଟଲା। ଦେଖଲା ଇଏ ନି ପାଇଲେ, ଗିରାକ୍ ନି ଆଇଲେ। ମତେ ଫୋନ୍ କଲା, "ଦଦା ଆବୁ, ଆଜି କାଟି ଦେଇଛେଁ ଆବୁ, ଆଜି ମୁଇଁ ଭଜା ଭୁଜି କରୁଛେଁ, ଆଉ ଆ" କହେଲା। ଗନୁ, ସେ ଭଞ୍ଜା ସାଙ୍ଗେ ଯୁଡ଼ି ହେଲୁ, ଅଧା କେଜି ନୁ। ଚୁହ୍ଲା ବନଉଛନ୍। କାଣା ପନିର୍? ଅଲଗା ସବୁ ନୁହେଁ। ଦେଖୁଛି, ସ୍ଲୋ ମୋସନ୍ ଥି ପକଉଛି, ଦେଖ ନା। ହାଲକା ହାଲକା। ପଖା ଦେ। ସିଆଡ଼ୁ ଯା, ସିଆଡ଼ୁ ଯା। ଆରେ, ଏନେ ବସ। ଓହରେ ବା। ଓହରେ, ତୁମର ବାଲ୍ ତ। ଯା, ଯା, ହେଡ଼େ, ହେଡ଼େ ଯା, ହେଡ଼େ। ଏନେ ବସ, ଏନେ ବସ। ଇଟା ଆନ, ଇଏ ଆନ। ବଢ଼ିଆ। ସିଆଡ଼େ ନାଇଁ, ସେ ଫାଲରେ, ସେ ଫାଲରେ କର, ତୋର ସେ ଫାଲରେ। ବାଉଁଶଟେ ବସାନ, ବାଉଁଶଟେ ବସାନ। ପଡ଼ି ହେବେ। ବଢ଼ିଆ ହେ। ପିଆଜ ନି ଖାଉସ୍ କେଁ? ବାପ ରେ। ରହ, ରହ। ବିନା ପିଆଜ ବାଲା, ପିଆଜ ନି ଖାଏ କେଁ? ପାଣି ଦିଅ, ପାଣି ଦିଅ। ହେ, ପାଣି ଦିଅ, ପାଣି ଦିଅ। ହେଇଗଲା, ହେଇଗଲା। ରହ, ଦଉଛେଁ ରହ। ଦଉଛେଁ ରହ। ଖାଇ ସାରବୁ ଦବୁ ବୋଲେ ଖାଇବେ କେଁ ବୋ? ତୁଇ ଖାଉଥିବୁ ବୋଲେ। ବନଲା ନ? ପଠା ଟିକେ ପଠା ଆଇଦି। ବୁଢ଼ୀ। ଭାତ ତ ରାନ୍ଧୁଛି ତମକୁ ଯେ। ତମର ଖାଇକେ ନି ମିଲେ, ଭାତ ରାନ୍ଧୁଛି, ଦେଖୁଛ କାଏଁ ଭାତ ରାନ୍ଧୁଛି ଦେଖ। ସେ ବିହା ବାଲା ହେତି ଭାତ ରାନ୍ଧୁଛ। ହେ, ତୁମେ ହେ ବାଉଁଶ ପତର ଟିକେ ରାନ୍ଧବ, କିଏ ଖାଏବା? ଚଲୋ। ଧର, ପିଛେ ଧର। କରିଯା। ଖାଇବୁ କି ଆଉ? ଭଲ୍ ଟେଷ୍ଟ ଲାଗୁଛେ ରେ, ନିଆଁ ବାଲାଟା ଭଲ୍ ଲାଗ୍ସି ନା। ମିର୍ଚା କେନୁ ଲାଗ୍ବା, ମୁଇଁ ହେଟା ଆଶ୍ଚର୍ଯ୍ୟ। ଆରାମ ସେ କହ।